ପହେଲା ତ ମୋର୍ ଭାଇମାନକୁ, କେନ୍ତା ଅଛ ଭାଇମାନେ? ବହୁତ ଭଲ୍। ବେସ୍, ଏନ୍ତା ଭଲ୍ ଏକା ଥ, ପିଇଲେ ବି ସୁରେ ଥ, ଆର୍ ଲଭ୍ ନୁ ଟିକେ ଦୂରେ ଥ, ଆର୍ ମୋବାଇଲ ସାଉଣ୍ଡ ଟିକେ କମ୍ କର ରେ ମୋର୍ ଭାଇ। ତ ଗୀତ ପଦେ ଉଡ଼ାମି। ଶୁନବ କି ନି? ହଁ। ଜବରଦସ୍ତି ଶୁନାମି ନାହେଲେ। ଆଏଲା ବର୍ଷା ମାଏଲା ଚଡ଼କ୍, ପାଏନ୍ ଯାଇଛେ ପୁରି। ଯେନ୍‌କେ ଦେଖଲେ ଧୋକ୍ ଛୁଟୁଛେ, ଡୁଲିଥି ଖେଲୁଛେ ଝୁରି। ଆଏଲା ବର୍ଷା ମାଏଲା ଚଡ଼କ୍, ପାଏନ୍ ଯାଇଛେ ପୁରି। ଯେନ୍‌କେ ଦେଖଲେ ଧୋକ୍ ଛୁଟୁଛେ, ଡୁଲିଥି ଖେଲୁଛେ ଝୁରି। ହଲିଆ ଧରେ ନଙ୍ଗଲ, ଧନ ଝୁରି ଶିକାର ଖାଏବାକେ କରୁଛେ ମନ। ହଲିଆ ଧରେ ନଙ୍ଗଲ, ଧନ ଝୁରି ଶିକାର ଖାଏବାକେ କରୁଛେ ମନ। ଯା ଆନବୁ ଗିନା ଖୁରି, ନାଇଁ ହେବୁ ନ ରାପି କୁରି, ଦେଖ ଧଏର୍ ବସଲା। ଛୋଟ ଛୋଟଟା ଝିମ ଝୁରି, ବଡ଼ ବଡ଼ଟା ଦେଖୁଛୁ ଗୁରି। ବାଟିଥିବୁ ମସଲା ରେ, ବାଟିଥିବୁ ମସଲା। ଭାଇ, ହାତେ ନେଇନ ପଏସା ଆର୍ ମନ କରୁଛେ ଅଏଁସା। ହାତେ ନେଇନ ପଏସା ଆର୍ ମନ କରୁଛେ ଅଏଁସା। ମନ କଲେ କଲା ବାଇଗନ କେତେ ବେଲୁ ଆନି ଦେତିନ। ସେ ବଏଲା ଗରିବ୍ ଘର୍, କାଣା ପାଏମୁ ଯେ ଦେମୁ, ଗାଏ ପଟେ ଖାଲି ବନ୍ଧା ହେଇଛେ, କାଣା ଆର୍ ପାଏମୁ। ମୁଇଁ ବଏନି ଯଉଛେଁ ରେ ଧନ, ଗୁରସ୍ ଚାହା ଫୁଟାବୁ ପିଇକରି ଆଏମୁ। ଦେଖ, 2011ରେ ନୂଆ ବରଷ ଯେତିକି ଅଛେ, ନୂଆ ବରଷ, ଆମର ଏଇ ଯେ ନୂଆ ବରଷ ଆସଲାନ ଏଇଟା, ହେଲେ 2011ରେ ମୁଇଁ ପୁରା ମସ୍ତ ନୂଆ ବରଷ ମନେଇଥିଲି, ପୁରା ଦିଲ ଖୁସ, ଭୁଲି ନି ହୁଏ। ଆଉ ମନାବାର କଥା ବି, କାଣା କରି ମନାବି କହ? ବୋଲେ କାଣା କଥା କାଣା, 2011ରେ ହଲଚଲି ମଚି ଯାଇଥିଲା, 2012ରେ ସବ୍ ଚାଟି ଯିମା। 2012ରେ ପୃଥିବୀ ଧ୍ୱଂସ ହେଇଯିବା, ସବ୍ ମରିଯିବେ, ପୁରା ହଲଚଲି ମଚି ଯାଇଥିଲା। ତ ହେଥିର୍ ଲାଗି ଏକା ମନାବାର୍ କେ ପଡଲା। 2012 ଥି ସବ୍ ଗେନ୍ହା ଖାଇ ଯିମା। ଆରେ ସାଥୀ, ଆମେ ଉତ୍କି ଉତ୍କି ହେପି ନ୍ୟୁ ଇୟର ମନାମା। ଏକ୍ଚୁଆଲି ନିକେ ମୋର୍ ସାଥୀ ଫାଥୀ ହେତେବେଲେ କେହି ନି ଥାଇ। ବାକି ଫିର୍ ବି ମୋର୍ ଜୀବନ ଟୁପ୍ ଟୁପ୍, ମରିଯିବାର ଡରେ। 2012ରେ ମରିଯିବ ବଏଲା ବେଲେ ଡର୍ ନି ଲାଗ୍ବା? ସେତେବେଲେ ମୁଇଁ ସ୍କୁଲରେ ପଢୁଥିନି, ହେଲା। ତ ସ୍କୁଲ ଆମେ ନି ପଢୁଥାଇ, 2012ରେ ମରମା, କାଣା କେ ପଢମା? ଯେତେବେଲେ ମାଷ୍ଟର ମାନେ ମିଟିଂ କରବାକେ ଗଲେ, ତ ଆମେ କ୍ରିକେଟ ଖେଲି ପଲାନୁ। ଟୁକେଲ ମାନେ କ୍ୱାର୍ଟର ଭିତରେ ତାମାନେ କବାଟ ଦେଇକରି ପୁରା ଧମାକା କରୁଛନ୍, ହେଲା, ଫୁଲ ଧମାକା କରୁଛନ୍, ହେଲା, ଡ୍ୟାନ୍ସ ନଚା ନଚି, ହେଲା, ମଜା କରୁଛନ୍ ତାମାନେ। ଯେନ୍ତା ଝରକା ବାଟେ ଦେଖନୁ, ଟୁକେଲ ମାନେ ମଜା ଚଲେଇଛନ୍। ଫାଇନାଲି ମୋର୍ ଦୋସ୍ତ ବଏଲା, ଯଉଁ। ଗନୁ, ଟାଟ ଓଢ଼ାନୁ, ଦେଖନୁ, ଟୁକେଲ ମାନେ ମଜା କରୁଛନ୍। ତାପରେ ମୋ ମାର୍ସାତ ବୋଲେ ମୋର୍ ମିତ ଲିଡର କିନି। ଲିଡର ବୋଲେ କାଣା? ଆମେ ଲିଡର ବନେଇଛୁ ତାର୍ ମାନେ। ଆମେ ଯେନ୍ଟା କହେମୁ, ସେମାନେ ସେଟା କରବେ। ତ ମୋର୍ ମାର୍ସାତ ବଏନୁ, ମାର୍ସାତ ହୋ, କହ ଯେ ଆମେ ପଦ୍ୟାଂଶ ଖେଲମୁ। ତ କହେଲେ, ଚାଲ, ଟୁକେଲ ମାନେ, ପିଲାମାନେ ପଦ୍ୟାଂଶ ଖେଲ। ତ ଫାଇନାଲି ଟୁକେଲ ମାନେ ହଁ ବଏଲେ। ଖେଲନୁ। ଗୁଟେ ଟୁକେଲ ଆସ୍ଲା ପହେଲା, ହେଲା। ସେମାନେ ପଦ୍ୟାଂଶ ବୋଇଲେ କାଣା? ନାଚ ବି ଆର୍ ଗୀତ ବି, ଖାଲି ଗୀତ ନାଇଁ, ନାଚବେ ବି। ପୁରା ଟେବୁଲ ଗୁଲା ହେଇଥାଏ, ଆର୍ ତରା ତରା ଆମେ ବସିଥାଉଁ, ହେଲା। ଆର୍ ସେ ମଝିରେ ଯେ ଗାଏବା, ଟୁକେଲ ଟେ ନାଚବା ହଉ, ଟୁକେଲ ମାନେ ଗାଏବେ, ପିଲାଟେ ନାଚବା, ନହେଲେ ପିଲାମାନେ ଗାଏବେ, ହେନ୍ତା, ହେଲା। ଟୁକେଲ ମାନେ ଆଇଲେ, ନାଚଲେ, ଗୀତ ଗାଇଲେ, ହେଲା। ଯେ ଗୁଟେ ଟୁକେଲ ଗାଏଲା, ମା ଗୋ ମୋର୍ ସମଲେଇ ମା, ମା ଗୋ ମୋର୍ ସମଲେଇ ମା। ଆମେ ଟୁକେଲ ମାନେ ନାଚବେ, କେନ୍ତା ନାଚବେ ଆରୁ? ମା ଗୋ ମୋର୍ ସମଲେଇ ମା। ଭଜନଟା କେନ୍ତା ନାଚବେ? ହେନ୍ତା ତ ନାଚବେ ନା। ତାପରେ ରକିବ ବଏଲା, ମୁଇଁ ଗୀତ ଗାଏମି। ଇଟା କାଁ ଗୀତ? ମୁଇଁ ଗାଉଛେଁ, ପହଲା ଷ୍ଟାର୍ଟିଂ କରୁଛେଁ, ହେଲା। ତାପରେ ତମେ ଗାଏବ, ହେଲା। ମାଧବୀ, ତୁ ମତେ କଲୁ ନିକମ୍ମା, ନିକମ୍ମା। ପୁରା ବେଞ୍ଚ କେ ପୁରା ବଜଉଥିମୁ ବି, ହେଲା। ଡିସ୍ ଚାକ୍, ଡିସ୍ ଚାକ୍, ପୁରା ବେଞ୍ଚ କେ ପୁରା ବଜଉଛୁ, ହେଲା। ଆଉ ଗୁଟେ ଯେ ଥାଲି କେ ପିଟୁଛେ, ଟିଂ, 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 ପୁରା ଖତରା ପୁରା ବଜଉଛୁ। ତାପରେ ଫିର୍ ଏଟା ଗଲା, ତାପରେ ସେମାନେ ଫିର୍ ଗାଇଲେ ଗୀତ, ମାଧବୀ ତୁ ମତେ କଲୁ ନିକମ୍ମା, ମାର୍ ପଡଲା, ହେଲା। ମୋର୍ ଦୋସ୍ତ ବଏଲା କିନି ଯେ ତାର୍ ଥାଏ କିନି ହିରୋଇନ, ଯାହାକେ ଏଇଟା କହୁଥିଲା, ସେ ଗାଇମି ବଏଲା କିନି, ହେଲା। ବୋଇଲେ ଉତିରଲା ଷ୍ଟେଜ୍ କେ, ମୋ ମନ ଖାଲି ତୋରି ପାଇଁ ଗୀତ ଗାଏଲା, ହେଲା। କହେଲା ତ ରକି, ଦେଖ ତ ବୋ ବାବୁ, ଇମାନେ ଆମର୍ କଥା ବି ନି ଲାଗୁଥାଇ ହେଁ, ଆମର୍ ଆଗେ ନାଚି ଦଉଛନ୍ ଦେଖ ତ। ମହା ମୁସ୍କିଲ, ବିଲେଇ ବି ବାଘ ପାଲଟି ଯାଉଛେ ଭାଇ ରେ ବଏଲା। ହଏ, ତୋର୍ ହିରୋଇନ୍ ତୁଇ କେନ୍ତା କେନ୍ତା କହେସୁ ବଏଲା। ଫାଇନାଲି ହେତକର୍ ମୁଇଁ ବି ଗାଏମି ବୋ। ରକି ବଏଲା, ମୁଇଁ ବି ଗାଏମି, କେନ୍ତା ହଉଛେ ବଏଲା। କାଁ ଗୀତ ଗାଏବୁ? ହଁ, ଗାଏମି ନ ମୁଇଁ। ଏ ଯା, ରାଧେ ନାଚବୁ ଯା ବଏଲା। ରାଧେ ଗଲା ନାଚି। ଇଏ ତୋର୍ ଗାଏଲା ଗୀତ। ଆଉ ଗୁଟେ ଆମର୍ ବେଡ଼ାକୁନ୍ଦା ଟାଇପ୍ ର ଗୁଟେ ଥାଏ ପିଲାଟେ, ହେଲା। ସେ ବିଚରା ନାଚେ ନି କି ଗାଏ ନି କି କିଛି ନି କରେ। ତାର୍ ନାଁ ଇଂରେଜ, ତାର୍ ବୁଆ ନାଁ ହଉଛେ ମହାଜନ। ତାହାକେ ମହାଜନ ବୋଲି ଡାକୁ ଆମେ। ମହାଜନ ବଏଲେ ନିକେ ରାଗ ହେଇଯିବା। ତ ଫାଇନାଲି ଏତକର୍ ନିକେ ସେ ତାକେ ବଏନୁ କିନି ଯେ, ତୁଇ ଯା ଗୀତଟେ ଗା ବଏନୁ। ଯେ ଏତକର୍ ରାଧେ କହେଲା, ମହାଜନ, ମହାଜନ, ମହାଜନ ବଏଲେ ତ ରାଗ ହେଇଯିବା ତାମାନେ। ସେ ଇଂରେଜ ଗୀତଟେ ଗା ବଏଲା, ହେଲା। ନି, ନାଇଁ ବୋ, ମୁଇଁ ନି ଜାନେ ବଏଲା। ମୁଇଁ ନି ଜାନେ ବୋ, ମୁଇଁ ନି, ମୁଇଁ ଗାଏବୁ କି ନି? ତୁଇ ଯଦି ମହାଜନ ପିଲା ହେଇଥିବୁ ବଏଲେ ଗାଏବୁ, ଆର୍ ମହାଜନ ହେଇଥିବୁ ବଏଲେ ନି ଗାଏବୁ। ହବ, ଗାଏମି ବୋ, ଗାଏମି ବଏଲା। ଯେ ମୁଇଁ କାଁ ଗୀତ ଗାଏମି ବଏଲା। ତୁଇ କାଁ ଗୀତ ଗାଏବୁ, ତୁଇ କେହେନି ଗୀତ ଗାଏବା ନାଇଁ, ତୁଇ ବଜାବୁ ବଏଲା। ଟିଫିନ ଇତାକେ ଦିଅ, କମ୍ପାସଟେ ଆର୍ ଡଟ୍ ଦୁଇଟା ବଜାବା। କମ୍ପାସଟେ ଡଟ୍ ଦୁଇଟା ଦେଲେ, ହେଲା, ସେଟାକେ। ତ ସେ ବଜାଲା, ରକି ଗୀତ ଗାଏଲା, ହେଲା। ତାପରେ ରାଧେ ଆର୍ ମୁଇଁ ନାଚିଗନୁ। ରକି ଗାଏଲା କି, ଛାତି ଚିରି ଦେଲେ ତୁ, ତୁ, ତାର୍ ମାଲ ଗାଇଛେ ସିଆଡ଼େ ଗୀତ, ଇ ନି ଗାଇବା କେଁ? ଛାତି ଚିରି ଦେଲେ ତୁ, ତୁ ବୋଲଛେ, ହେଲା। ରାଧେ ଯେ, ଛାତି ଚିରି ଦେଲେ ଚର୍ର ତୁ, ତୁ, ଛାତି ଚିରି ଦେଲେ ଚର୍ର ତୁ, ତୁ ବୋଲା। ତାମାନେ ମୁଇଁ କହେନି, ଏଟା କାଣା ଚର୍ର ବୋଲଛେ କହେନି, ତାମାନେ କହେଲା, ଏ ଛାତି ଚିରୁଛେ, ଚର୍ର, ଛାତି ଚିରି ଦେଲେ ତୁ, ତୁ। ସ୍କୁଲରୁ ପଲେଇ ଆନୁ ଆମେ, ଖାଇ ଛୁଟି ସାରିଲା, ଆମେ ବହି ପତ୍ର ଛାଡ଼ିକିରି ସ୍କୁଲରୁ ପଲେଇ ଆନୁ, ହେଲା। ବାଟି ଖେଲବାର୍ ଲାଗି ଡାଇରେକ୍ଟ ଖଲାକେ। ତ ବାଟି ଖେଲବାର୍ ଲାଗି ପଲେଇ ଆନୁ, ହେଲା। ବାଟି ଗଲା କାଣା, ଯେ ବୁଢ଼ୀ ହେଲା ସେ କୁନିଆ ମରିଗଲା। ଚାଙ୍ଗ ଦେବା ନା, ଚାଙ୍ଗ ଦେଇ ଦେଇ। ବାଟି ଖେଲ୍ କେନ୍ତା ସେ ଜାନିଛ କେନ୍ତା? ହଁ, ତ ଚାଙ୍ଗ ଦେବା। ଆମେ ଇଂରେଜକେ ସବୁବେଲେ ବୁଢ଼ୀ କରୁ, ହେଲା। ଇଂରେଜକେ ସବୁ ରିସ୍ କରୁଥନ୍। ସେ ବୁଢ଼ୀ ହେଲା ମଲା। ବାଟି ଖେଲବାର୍ ଲାଗି ସାରିରେ କହୁଛେଁ। ତଲେ ବସିକରି, ମାରବ କଷି କରି, ପଲାବା ତଲେ ତଲେ, ପଲେଇ ଆବ କଲେ କଲେ। ବାଟିରେ ହେନ୍ତା ନି ଶିଖେ। ତ ଗୁଟେ ବୁଢ଼ୀଟେ, ବୋଲେ ଗୁଟେ ମେହେଜିଟେ କହେଲା, ନା ରେ ବରୁଗେ, ବାଟି ଖେଲି ମରୁଛ ଯେ ତମର ପଢ଼ା ବନ୍ଦ ହେଇଗଲା ନ କେଁ? ଛୁଟି ହେଲା ନ ଭାଏଲ୍? ନାଇଁ ବା, 2012 ହେଲାନ, ମରମା ଆର୍ କାଣା କେ ପଢ଼ମା। ଖାଲି ଆମେ ଇଟା ଦେଖ, ଆମେ ଇ ଜିନିଷଟେ ଜାନିଥାଉ ଖାଲି। ମରିଯିବା ବୋଇଲାକେ ଡର ଲାଗେ ଯେ ନା। ଇଆଡ଼େ 2011 ଖେଦି ଆନୁଛେ, ସିଆଡ଼େ ଯେ 2012 ସିଆଡ଼େ ଅଟକିଛେ, ଟାକିଛେ, ବୋଲେ ହେତକର୍ ଫାଇନାଲି ସେ ବୁଢ଼ୀ ଯେନ୍ତା, ସେ ବୁଢ଼ୀକେ ଦେଖ, ଇଲୋ ମାଉସୀ ଲୋ, ଏମିତିକା ଟେନସନ କାହିଁକି ହଉଛୁ? ଇ କଲେଜରେ କାହା ଝିଅ କେଉଁ କଲେଜରେ ପାଠ ପଢୁଛି, କାହା ସ୍ତ୍ରୀ କେଉଁ ଅଫିସରେ ଚାକିରି କରୁଛି, କାହା ବାରିରେ କଣ ଫଳୁଛି, କିଏ କେଉଁ ଚାଉଳରେ ଭାତ ଖାଉଛି, ଆମକୁ ସବୁ ଜଣା। ସମସ୍ତଙ୍କ ଭଲରେ ମନ୍ଦରେ ସୁଖରେ ଦୁଃଖରେ ଯଦି ଆମେ ନାକ ନ ପୁରାଇବା, ଠିପି ଏକବାର ଟାଇଟ ହେଇଯିବ। ସମସ୍ତଙ୍କ ସିନା ରାଗି ଯାଏ ଚେଙ୍କା, ହେଲେ ଦା ପୁରି ଷ୍ଟ୍ରେଟ ସିଧା ଜମାରୁ ନୁହେଁ ବଙ୍କା। ସମସ୍ତେ କହନ୍ତି ଆମକୁ ବାଲୁଙ୍ଗା ଟୋକା। ଇନ୍ଦୁ ବିଛୁଆତି ବାୟ ଡଙ୍ଗ କାନ କାନ୍ନେନ ବାଲୁଙ୍ଗାୟ ସ୍ୱାହା। ଫାଇନାଲି ଆମେ ନିକେଁ ଯେତେବେଲେ ତ ବେଲ୍ ବୁଡ଼ି ଗଲା ନିକେଁ, ସବେ ଯାଇକରି ବନ୍ଧ ଘାଟେ ବେଲ୍ ବୁଡ଼ଲାକେ ଚୋର୍ ଚୋର୍ ବୁଢ଼ୀ ଘାଟେ ଠୁଲନି ବସନ୍ କେଁ। ସବୁ ଇଟା ଚୁନା ଚୋରେଇ ଯିବାର୍ ଲାଗି ହେଲା। ତ ରାଧେ ବଏଲା, ଏ କାର୍ ଚନା ହେଇଛେ? ଇଆଡ଼େ ଯେ ମୁଡ଼୍ ଗାଜି ଦେଲାନ ଇଂରେଜ, ଆମକୁ ମତେ କହେବା ବୋଲିକିରି। ଏ ଇଂରେଜ, ତମର ଚନା ହେଇଛେ? ଆମରଟା କେନ ହେଇଛେ? ଆମର ନି ହେବାର ଆରୁ ବତରି ବାର୍ ନି ତାଲି। ତୋର ବୁଆ କେନ୍ତା ସଜାନି ତୁଲି ଆନିଥିଲା ସେ? ହେଟା କେନ ଆମରଟା, ଆମର କକା ଘରଟା ଆରୁ। ହେନ୍ତା ବଏଲା ହେଲା। ତୋର କକା ଘରଟା ତ? ଠିକ୍ ଅଛେ, ଚାଲ୍। ତୁଇ କହେବୁନି କିଛି, ତୋର କକା ଘରଟା ବଏଲେ ଯୋ, ତୁଲି ଯାଇ। ଫେର୍ ଗନୁ, ଚନା ଆନିକରି ଆନୁ, ହେଲା, ଡାଇରେକ୍ଟ ବୁଢ଼ାର ଖଲାକେ। ବୁଢ଼ାର ଖଲାରେ ଝୁନୁ ଚନା, ଝୁନୁ ହେତକର୍ ବୁଢ଼ା ସାଙ୍ଗେ ଖାଏନୁ। ବୁଢ଼ା ରାଧେ ପଚରାଲା ବୁଢ଼ାକେ, ନା ବୋ ବୁଢ଼ା, ସତେ ମରିଯିମା କାଏଁ ବୋ 2012ରେ, କେନ୍ତା ହେବା ବୋ? ବୁଢ଼ା ହେତକର୍ ବଏଲା, ସବୁଆଡ଼େ ଅନ୍ଧାର ହେଇଯିବା, ଭୂମିକମ୍ପ ହେବା, ବାତ୍ୟା ହେବା, ଜୀବଜନ୍ତୁ ସବୁ ମରିଯିବେ, ଧୁକା ପାଏନ୍ ହେବା, ଘର୍ ଦୁଆର୍କେ ପାଏନ୍ ପଲେଇ ଆଏବା। ହେତକର୍ ସେ ରାଧେ କାଁ ବୁଝଲା, ହଁ, ଆମରଟା ତ ଛାତ୍ ଘର୍ ଅଛେ, ଉପରକୁ ମୁଇଁ ଚଘି ଯିମି। ଆରେ ଇ ଘରଟା ତ ଛାନ୍ ଘର୍, ଇ ଘର୍ ଯଦି ଏଟା ଉହଲେ ନେବା। ଇ ଘରଟା ତ ଛାନ୍ ଘର୍, ଇ ଘରଟା ଉହଲେ ନେବା। ହଁ, ସେ ଇଂରେଜ ହେତକର୍, ହଏ, ଆମରଟା ଛାନ୍ ଘର୍, ଆମର କକା ଘରଟା ନି ନ ଭେ, ଛାତ୍ ଉପରକେ ନି ପଲେଇ ଯାଏ ଭେ। ମୁଇଁ ହେତକର୍ ବଏନୁ, ନା ରେ କନିଆ ମାନେ, ଯଦି ଅନ୍ଧାର ହେଇଯିବା, ପାଏନ୍ ନାଇଁ ଆଏବା, ଜୀବ୍ ଜନ୍ତୁ ସବ୍ ମରିଯିବେ। ତାପରେ ଘର୍ ଦୁଆର୍ କେ ପାଏନ୍ ପଲେଇ ଆଏବା, ଆର୍ ତୁଇ କନିଆ କାଣା ଗାଧବାର୍ ଲାଗି ବଞ୍ଚିଥିବୁ ଯେ ତୁଇ କପଡ଼ା ଶୁଖାବାର୍ ଲାଗି ଯିବୁ କେଁ ଛାତ ଉପରକେ? କନିଆ ମରି ଯାଇଥିମା ସଭେ। ତ ଫାଇନାଲି ହେତେ ଯେତେବେଲେ 2012 ପାଖକେ ହେଲା, ଇଟା 2000 କେତେ? ଇଟା 2025। ଯେତେବେଲେ 2030 ହେଲା, 2001 କାଲକେ ସକାଲେ ମରବାର ଯେ ସବକରି ବେଲୁଡ଼ାକେ ଇଟା ସୁନସାନ ପୁରା, ଗାଁ ପୁରା ସୁଇନ୍। ହେନ୍ତା ଲାଗୁଛେ ଯେ ଆଜି ଠାନୁ ମରିଗଲେନ ଲୋକ୍। ହେନ୍ତା ପୁରା କୁକୁର ପରି ଭଗବାନ ହେଲା। ଯେତେବେଲେ ହେତକ ସକାଲ ପାଏଲା, ଦେଖୁନ କୁନିଆ ମାନେ ସଭେ ଚଲୁଛନ୍, ସଭେ କିନ୍ଦରୁଛନ୍। ରାଧେ ବଏଲା, "ବଚିଛୁ?" "ହଁ, ବଚିଛେଁ।" ଆଉ ଇବା କେହି ନି ମରି, ନି ମରି। ପୁରା ଏତେ ଉସତ, ମରୁ ମରୁ ବଚଲା ବେଲକେ ଉସତ ନାଇଁ ଲାଗ୍ବା କେଁ? ପୁରା ଫୁଲ ଉସତ ପୁରା। ହାଇସ୍କୁଲ କେ ଯେନ୍ତା ଗନୁ ନି କେଁ, ଟୁକେଲ ମାନକୁ, "ଏ, ତୁଇ ଫେର୍ ମରୁଥିଲୁ ରେ?" ଏ ବାଗବର ଗିଆ। ଇଏ ଭୂତ କେ ରେ, ମରୁଥିଲୁ କାଏଁ ରେ? ଟୁକେଲ ମାନକୁ ମଜା କନୁ ପୁରା, ଖତରା ପୁରା। ବରଗିଆ ମାନେ କେନ୍ତା ହଉଛନ୍ ଦେଖ ତ, ସତେ ପରେ ମରିଯାଇଥିତେ। ଆମକୁ କେନ୍ତା ବଲନ୍ ବୋ? ଏ, ତୁଇ ପରେ ମରୁଥିଲୁ? ଫାଇନାଲି ଫିର୍ ଏତକର୍ ଯେତେ ଆନୁ, ଫିର୍ ବାଟି ଖେଲି, ବାଟି ଖେଲି ଆନୁ, ବାଟି ଆନବୁ ଯାବେନୁ, ଇଂରେଜ କେ। ଇଂରେଜ ଯେନ୍ତା ବାଟି ଆନବୁ ଯାବେନୁ, ବାଟି ଆନି ଗଲା। ଆଏଲା ବେଲକେ କୁଣିଆ ବଏଲା କିନି ଯେ, ଛୋଟ ଗାଁରେ ଜାନିଛ କିନି, ଛୋଟ ଗାଁରେ ଛୋଟ କଥାକେ ବଡ଼ କରିଦେସନ୍। ତ ଆଏଲା, ବଏଲା କିନି ଯେ, ଏ କନି ଏ, 1 ତାରିଖ ନି ମରନ୍ ପରେ 2 ତାରିଖ ମରବେ ବଏଲା। ରାଧେ ରାଗ ହେଇଗଲା। ହଁ, ଯେତେ ତାରିଖ ମରୁନ୍, ଆର୍ ମରବାର୍ ଲାଗି ବି ପୁରା ଡର ଥରେ ଭାଙ୍ଗିଗଲା ବେଲେ ଯାଏସି ନି କେଁ। ଡରବୁ ବେଲେ ନି କେନ୍ ଜିନିଷ୍ କରି ନି ପାରୁ, ନି କି ନି? ହଁ, ମଲେ ମରମା, କେନ୍ତାଟେ, ହେନ୍ତା ଭାବନା ଯୁଆ। ଭିଡିଓ ଭଲ୍ ଲାଗ୍ବା ବେଲେ ସେୟାର କରିଦେବ, ଆର୍ ନେକ୍ସଟ ଭିଡିଓ ଆଏବାର୍ ତକ୍ ନିଜର ଧ୍ୟାନ ରଖିଥିବ। ବେସ୍। ଭଲ୍ ଲାଗଲା କି? ଟିକେ ଖାଲି।